ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଆଜକା ଦେଖୁଛେଁ ଧାରବାଡ଼ିର ଗୁପଚୁପ୍ ବାଲା ନୃସିଂହ କକା। ଯଦି ଧାରବାଡ଼ି ଆସ୍ବ ଆଉ ଧାରବାଡ଼ି ନେ ନୃସିଂହ କକାର ଗୁପଚୁପ୍ ନି ଖାଇବ ବେଲେ ଧାରବାଡ଼ି ଇନି ଆସିକିରି କିଛି ଫାଇଦା ନି ନା। ତ ଆସୁନ୍, ଆପଣକେ ମାନକେ ସମସ୍ତଙ୍କେ ଦେଖଉଛେଁ ଧାରବାଡ଼ି ନୃସିଂହ କକାର ଗୁପଚୁପ୍। ତ କକା, ତମେ କାଣା କହେବାର୍ କେ ଚାହୁଁଛ କି ଲକଡାଉନ୍ ସଟଡାଉନ୍ ଟାଇମ୍ରେ ତମେ କେନ୍ତା କରଲ, କାଣା କରଲ, ଟିକେ ବତାଅ। ଘରେ ଥିଲି ମୁଇଁ। ଆଉ ଦୁକାନ ତ ବନ୍ଦ କରିଦେଇଥିଲି, ଘରେ ଥିଲି। ଘରେ ଥିଲି, ଦୁକାନ ବନ୍ଦ କରିଦେଇଥିଲି। ବନ୍ଦ କରିଥିଲ। ତ ହେ ଟାଇମ୍ରେ ତମକେ କାଣା କାଣା ଅସୁବିଧା ହଉଥିଲା? ଅସୁବିଧା ବୋଇଲେ ପଇସା ପତରର ଟିକେ ଅସୁବିଧା ହଉଥାଏ। ଆଉ? ଆଉ ଯେତ୍କି ଦିନ ରହିଲି ଖେତି କାମ କରଲି, ଚାଷବାସ କରି, ହଁ। ତ ତମେ ଇନେ ଗୁପଚୁପଟା କେଭୁନୁ ବନଉଛ ଆଉ କେଭୁନୁ ବନେଇକିରି ଆସୁଛ ଆଉ ଧାରବାଡ଼ିର ଲୋକକେ କି ଆଖର ପାଖର ଗାଁର ଲୋକମାନକେ କେଭୁନୁ ଗୁପଚୁପ ତମର ଖୁଆଇ ଆସୁଛ? 4 ବରଷ କେତେ ହେଲାନ ଖୁଏଇକିରି ଆଉଛେଁ ଲୋକମାନକେ। 4 ବରଷ ହେଲାନ ଲୋକମାନକେ ଖୁଏଇକିରି ଆସୁଛେଁ। ଆଉ ଆଖେ ପାଖେ ଶୁନବାର୍ କେ ମିଲୁଛେ ଯେ, ଯେନ୍ଟା କି ଗାଡ଼ି ବାଲା ମାନେ ଆସ୍ଲେ ବି ତମର୍ ନେ ଗୁପଚୁପ୍ ବହୁତ ଖାଉଛନ୍, ଯେନ୍ତା କି ଟ୍ରେନ୍ ବି ଅଟକି ଯାଇସି ଆଉ ଟ୍ରେନ୍ ଡ୍ରାଇଭର ମାନେ ଆସିକିରି ଗୁପଚୁପ୍ କଷ୍ଟମର ଅଛନ୍ ବୋଲିକିରି ଶୁନବାର୍ କେ ପାଇଛୁଁ। ଆଉ ଛୋଟିଆ ଗାଡ଼ି କିରେ ତ ଇଏ କଥା, ଟ୍ରେନ୍ ଅଟକି ଯାଉଛେ ଗୁପଚୁପ୍, ନୃସିଂହ କକାର ଗୁପଚୁପ୍ ଲାଗି ବେଲେ, ଇଟା ତ ଛୋଟ ମୋଟ କଥା ନୁହେଁ। ତ ତାର୍ ବନାବାର୍ ତରିକା ଆଉ ସେ ବିଷୟରେ କିଛି କହେବ କେଁ? ବନାବାର୍ ତରିକା ବୋଇଲକେ ଠିକ୍ ଖାସଦା ରଖବାର୍ କଥା, ଆଉ ବେଲବାର୍ ଠିକ୍ ହେବାର୍ କଥା, ତାର୍ ପରେ ଅଟାକେ ଠିକ୍ ମେଶାବାର୍ କଥା। ତ ତମର୍ ଗୁପଚୁପ୍ ଟିକେ ଦେଖ। ଇଟା ଆସୁନ୍ ଆମର୍ ନୃସିଂହ କକାର ଗୁପଚୁପ୍, ଇଟା ତାଙ୍କର୍ ଗୁପଚୁପ୍ ଦୁକାନ। ଏତ୍କି ଅଭାବ୍ ଇଏରେ ଅଛନ୍ ଯେ, ଅଭାବ୍ ତ ନୁହେଁ, ସେମାନେ ବିନ୍ଦାସ ଲୋକନ୍, ଏକ ନମ୍ବର ଲୋକନ୍। ଇଟା ତାଙ୍କର୍ ସବୁ ସାରାଜାମ ସବୁ ଅଛେ ଆଉ। ହ୍ୟାଲୋ ଫ୍ରେଣ୍ଡସ୍, ଆଜ୍ ମୁଇଁ ସମସ୍ତଙ୍କୁ ଦେଖାଲି ନୃସିଂହ କକାର ଗୁପଚୁପ୍, ମାନେ ଧାରବାଡ଼ି ଯିଏ ଆସିଛେ ସେ ଜାନିଛେ ନୃସିଂହ କକାର ଗୁପଚୁପ୍ର ମଜାଟା। ଆପଣକେ ଯଦି ଭଲ୍ ଲାଗ୍ବା ଭିଡ଼ିଓଟା ବେଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ। ଆଉ ମୁଇଁ ତ ପୁରୁଣା ୟୁଟ୍ୟୁବର ନୁହେଁ ଯେ ପୁରା ପରଫେକ୍ଟ ଭିଡ଼ିଓ ବନେଇ ପାରବି। ଯେନ୍ଟା ହେଇଛେ ଠିକ୍ ହେଇଛେ, ଯଦି କିଛି ଭୁଲ୍ ବି ଥାଇପାରେ ମାଫ୍ କରବେ। ଧନ୍ୟବାଦ।